ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଏଟା କିନି ବୁଧବାର୍ ଦିନ ବେଲ ବେଲିର୍ ଭିଡିଓ ଏ। ବୁଧବାର୍ ଆଉ ଗୁରୁବାର୍ ଦୁଇ ଦିନର ଭିଡିଓ ମୁଇଁ ଏଥେ ଏଡ୍ କରିଛେଁ। ତ ମୁଇଁ ବନଉଛେଁ ଏଟା ଆଲୁ ପରଟା। ଆଉ ଡେଲି ତ ମୁଇଁ ରୁଟି ବନାସି, ବେଲେ କିନି ଆଜକା ବନଉଛେଁ ଆଲୁ ପରଟା। ଆଲୁକେ ସିଝେଇ ସୁଝା କରି ସନ୍ଥଲି ସୁନ୍ଥଲା ନେଇଥିଲି, ବାକି ସେଥିର୍ ଭିଡିଓ ନାଇଁ ବନେଇନ କହୁନ୍ ତ। ଆଉ ଏଟା ଚୁଇଲ୍ ଟିକେ ଜାଲିଛେଁ, ଆଉ ରୁଟିକେ ବେଲି ନଉଛେଁ ପହେଲା, ତାର୍ ପରେ ଆଲୁକେ ଦେସି। ଆପଣମାନେ କେନ୍ତା କରି ଆଲୁ ପରଟା ବନାସନ୍ ଯେ ବି କମେଣ୍ଟରେ ବତାବେ। ମୁଇଁ କିନି ପହେଲା ରୁଟିକେ ବେଲି ନେସି, ତାର୍ ପରେ ଆଲୁ ଦେସି, ତାର୍ ପରେ କିନି ବେଲସି ରୁଟିକେ। ବଢ଼ିଆ ହେସି ଏନ୍ତା କଲେ। ଆଉ ଗୁଟେ ରୁଟି ବନାବ, ଫେର୍ ଗୁଟେ ରୁଟି ବନାବ, ମଝି ଆଲୁ ଦେଲେ ବି ହେସି, ବାକି ଟିକେ ମୁଟା ହେଇଯାଏସି। ଆଉ ଏନ୍ତା ବନାଲେ କିନି ଭଲ୍ ହେସି, ସିଝସି ବି ଆଉ ଭଲ୍ ବି ଲାଗ୍ସି। ଆଉ ଆଲୁ ପରଟା କିନି ମୁଇଁ ଉଏଲ୍, ଆଲୁକେ ସିଝେଇ ନେଇଥିଲି, ଆଉ ଉଏଲ୍, କଞ୍ଚା ମିର୍ଚା ଆଉ ଚଟନି ପତର୍ ଟିକେ ଦେଇନେଲି, ଆଉ ଆଲୁକେ ସନ୍ଥଲି ନେଲି। ଆଉ ଚୁହ୍ଲି ବନାବା ବେଲେ କିନି ରୁଟି ବଢ଼ିଆ ହେସି। ତ ଏଟା ମାଟିର୍ ବି ତାୱା ଏ, ଆଉ ଚୁହ୍ଲି କିନି ବଢ଼ିଆ ମନ୍‌କେ ମନ୍ ସିଝସି ବି ରୁଟିଟା। ତ କେନ୍ତା ଦିଶୁଛେ ଯେ ବି କମେଣ୍ଟରେ ବତାବେ। ଜୁଏ ବି ବଢ଼ିଆ ମସ୍ତ ପହଁଟୁଛେ। ଆଉ ବେଲ ବେଲି ତ ଥଣ୍ଡା ଲାଗ୍ସି ବେଲେ କିନି ଚୁଇଲ୍ ଟିକେ ଜାଲ୍ଲେ ବଢ଼ିଆ ଲାଗ୍ସି ଗରମ୍ ଗରମ୍। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆଗକେ ଭିଡିଓକେ। ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍‌ଟେ ବି କରୁନ୍। ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରିଦଉନ୍। ଆପଣମାନଙ୍କର ସପୋର୍ଟ ମୋର୍ ଚ୍ୟାନେଲ୍ ଲାଗି ବହୁତ ଜରୁରୀ। ତ ପ୍ଲିଜ୍ ଭିଡିଓକେ ବହୁତ ମାତ୍ରାନୁ ସେୟାର ବି କରୁନ୍। ଆଉ କିନି ଆଲୁ ପରଟା ଆମର୍ ଦୁହି ଛୁଆର ଫେଭରେଟ୍ ଏ। ଡେଲି ରୁଟି ବନାସି, ବାକି ଆଜକା ଆଲୁ ପରଟା ବନାଲି। ତ ମୁଇଁ କିନି ଏଥି ଦୁଇ ଦିନର ଭିଡିଓକେ ଏଡ୍ କରିଛେଁ, ବୁଧବାର୍ ଗୁରୁବାର୍। ତ ଦେଖୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ କେନ୍‌କେ ଯାଉଛୁଁ କାଣା ଯେ ଆପଣମାନଙ୍କର୍ ସାଙ୍ଗେ ସେୟାର ବି କରମି। ଦେଖ୍, ଦେଖ୍, ମୁଇଁ ଗାଁ ଦେଖୁଛେଁ। ଆଉ କିନି ଆମେ ଏଟା ଯାଉଛୁଁ ଛତିଶଗଡ଼ ମାଟିଦରହା। ଫାର୍ଷ୍ଟ ଟାଇମ୍ ମୁଇଁ ଦେଖିଛେଁ ଇ ଏରିଆ। ତ ଆମେ ଏଟା ବାଟେ ଭିଡିଓ ନା ବନେଇନ କେନ୍ସି ଜାଗାନୁ, ତ ଆମେ ଗାଁକେ ପଲେଇ ଆସ୍ଲୁନ। ଦେଖୁନ୍, ଇଆଡ଼େ କିନି କାମ୍ ଘରଟେ ଯାଉଥିଲୁ, ବେଲେ ଇନୁ କିନି ଭୁଜି ଦଉଥିଲେ, ତ ଏଟା ବାଟେ ବାଟେ ଏଟା ଟିକେ ଏନ୍ତା ସୁଟିଂ କରିନେଇଛେଁ। ଆଉ ଆମର୍ ଗାଁର ଗୁଟେ ଆମର୍ ଜାତିସା ଗାଁ ବେଲେ ତାକର୍ ସାଙ୍ଗେ ଏଟା ଗାଡ଼ି କରିଥିଲେ ବେଲେ କିନି ଆମର୍ ଘରର୍ କାକି ମାନେ ତ ନାଇଁ ଯାଇ, ମୁଇଁ ଯାଇଥିଲି, ମତେ ବଟେଇଥିଲେ। ଆଉ ଯିବାର୍ କଥା, ଲୋକର୍ ଘରକେ ନାଇଁ ଗଲେ ବି ଭଲ୍ ନୁହେଁସେ। ଏନ୍ତା ଟାଇମ୍‌ରେ ତ ଯିବାର୍ କଥା, ଭଲେ ବିହା ବରପନ୍ଥି ନାଇଁ ଯାଅ, ଆଉ ଏନ୍ତା କାମ୍‌ରେ କିନି ଏଟେଣ୍ଡ କରବାର୍ କଥା, ଭଲ୍ ଏ। ତ ଏଇଟା ତାକର୍ ଘରନୁ ଏଟା ଟିକେ ସୁଟିଂ କରିଛେଁ, ଆଉ ଏଟା ଟିକେ ମୁଇଁ ତାର୍ ସୁଟିଂ କରିଛେଁ। ଏନୁ ଗୋଡ଼ ଧୁଆ ଚାଲୁଥିଲା ବେଲେ ଟିକେ ଖାଲି ଥିଲେ ବେଲେ କିନି ଟିକେ ମୁଇଁ ଏଇଟା ଭିଡିଓ ଟିକେ ବନେଇ ନେଇଛେଁ। ଆଉ ଏଇଟା ଦେଖୁନ୍, ଆପଣମାନଙ୍କର୍ ସାଙ୍ଗେ ସେୟାର ବି କରୁଛେଁ। ଆଉ କିନି ବହୁତ ଭିଡ଼୍ ଥିଲେ, ଆଉ ଆମେ ତ ପଛେ ପହଞ୍ଚିଲୁ, ଟିକେ ଲେଟ୍ ହେଇଗଲା ଆମକୁ, 12:30 ହେଇଗଲା। ତ ବହୁତେ ଗାଡ଼ିମାନକୁ ଆସିଥିଲେ, ଆଉ କାମ୍‌ରେ କିନି ସମସ୍ତେ ଯାଏସନ୍, ତ ଭଲ୍ ଏ, କାମ୍ ଘରମାନକୁ ଯିବାର୍ କଥା। ତ ଏଟା ଭୁଜି ଜାଗାରେ ଟିକେ ମୁଇଁ ଭିଡିଓ ବନେଇଛେଁ। ପଞ୍ଚାୟତ ଏ, ବହୁତ ଏରିଆ ଅଛେ, ତ ଭୁଜିରେ ଦେଇଥିଲେ ଭାତ୍, ଦାଏଲ୍, ଖଟା ଆଉ ଚିପ୍ସ, ତାର୍ ପରେ ପନିର୍ ଦେଇଥିଲେ ଆଉ ଛତି, ସବୁ ଭଲ୍ ଲାଗୁଥିଲା। ଖିରି, ମିଠା ବହୁତ ବଢ଼ିଆ ଦେଇଥିଲେ, ବହୁତ ବଢ଼ିଆ ବି ଲାଗୁଥିଲା ଆଉ ବଢ଼ିଆ କିନି ଆୟୋଜନ କରିଥିଲେ। ତ ଏନୁ ବହୁତଟେ ଭିଡ଼୍ ଥିଲେ, ତ ଭିଡ଼୍‌ନୁ ବି ଦେଖି ପାରୁଥିବେ, ଦୁଇ ତିନ୍ ଚାପ୍ ଖାଇଥିଲେ ନ କହୁନ୍ ତ। ବାକି ମୁଇଁ ଟିକେ ଇଟା ଭିଡିଓ ବନେଇ ନେଇଛେଁ, ଆଉ ମୁଇଁ ତ ବ୍ଲଗ୍ ବନାସି ବେଲେ ଟିକେ ଟିକେ ଯେନୁ ଟିକେ ମେଲା ମେଲା ଦେଖଲି କିନି ଭିଡିଓ ଟିକେ ବନେଇ ନେଇଛେଁ। ବାକି କିନି ଟିକେ ଅପସର୍ ଲାଗ୍ସି, ଭେଲ୍ କିଏ କାଣା କହେବା କେଁ ବାଗିର୍ ଲାଗ୍ସି, ଫିର୍ ବି ଯେନ୍ଟା ହେଇଛେ ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ତ ଏଇଟା ଇ ଜାଗାରେ କିନି ରାନ୍ଧୁଥିଲେ, ବହୁତ୍ ଏରିଆ ଅଛେ ପଞ୍ଚାୟତ, ମାଟିଦରହାର ପଞ୍ଚାୟତ ଏ ଇଟା। ତ ଏନ୍ତା ଜାଗାମାନକୁ ଫୈଲ୍ ଥିସି କିନି, ତ ଇଆଡ଼େ କିନି ଗୋଡ଼୍ ଧୁଆ ନାଇଁ ସରିଥାଇ, ଇଟା ଭଞ୍ଜା ଭାଞ୍ଜି ମାନକୁ ଗୋଡ଼୍ ଧୁଉଥିଲେ, ତ ଇଟା ବି ଟିକେ ସେୟାର କରିଛେଁ। ଯେନ୍ସି ବି କାମରେ ହଉ କିନି ଭଞ୍ଜା ଭାଞ୍ଜି ଗୋଡ଼୍ ଧୁଇଲେ ଯାଏ ମୁକ୍ତି ମିଲସି। ତ ଇଟା ଆମର୍ ଗାଁର ନିନି ଏ, ତ ଇଟା ତାର୍ ମାଇଁ ମାମୁଁ ତାହାକେ ଗୋଡ଼୍ ଧୁଉଛନ୍। ତ ଆମେ ଇଟା ବାହାରି ଗଲୁନ, ତ ଇଟା ଟିକେ ଭିଡିଓ ବନେଇ ନେଇଛେଁ ଆଉ ସେୟାର କରୁଛେଁ। ମାଉସୀ ମାନେ। ବାଲ୍ଟି ଧର ତ ଛିନର୍ ଯିବ। ଆଉ କିନି ଆମେ ଖାଇ ଖୁଆ ସାରଲୁ, ତାରପରେ ଟିକେ ଏନ୍ତା ବସଲୁ, ଆଉ କିନି ବାହାରି ଆସଲୁ 3 ବଜେ। ତ ଗଲା ବେଲେ ତ ଟିକେ ଲେଟ୍ ଲାଗଲା, ଆସଲା ବେଲେ କିନି। ଆଉ ଇନୁ କିନି ସବୁ ସୋଲାର୍‌ରେ ବୋରିଂ ମାନେ କୁଡ଼ାଲା ହେଇଛେ ଆଉ ସୋଲାର୍‌ରେ ସବୁ ଚଲୁଛେ। ତ ବହୁତ ବଢ଼ିଆ ସବୁଆଡ଼େ କିନି ଚାଷ୍ ମାନେ ହେଇଛେ, କେତେ ସୁନ୍ଦର ଦିଶୁଛେ। ଆଉ ଦେଖୁନ୍, ପୁରା ଜଙ୍ଗଲ ଏରିଆ ଏ, ପୁରା ଜଙ୍ଗଲ ହିଁ ଏନ କହୁନ୍ ତ। ମୁଇଁ ତ ପହେଲା ଏଇଟା ଯାଇଥିଲି, ନାଇଁ ଦେଖିଥାଇ ଏରିଆକେ। ବହୁତଟେ ଗାଁ ବି ପଡ଼ଲା। ତ ଏଇଟା ବାଟେ ଟିକେ ଗଲା ବେଲେ ତ ଭିଡିଓ ନାଇଁ ବନେଇ କହୁନ୍ ତ, ବାଟେ ଏଇଟା ଆଏଲା ବେଲେ ଟିକେ ଏଇଟା ସୁଟିଂ କରିଛେଁ। ସବୁଆଡ଼େ ଶାଗୁଆ ଶାଗୁଆ କେନ୍ତା ସୁନ୍ଦର ଦିଶୁଛେ। ଯାହା କଲେ ବି କିନି ପ୍ରକୃତିର ଦୃଶ୍ୟ ହିଁ ପୁରା ଅଲଗା ଏ। କେତେ ବଢ଼ିଆ ଚାଷ୍ ହେଇଛେ ଯେ କହୁନ୍ ନାଇଁ ନ। ସବୁଆଡ଼େ କିନି ସୁରସୋ, କୁସିର୍ ଆଉ ଧାନ୍ ମାନେ ବି, ମୁଗ୍ ସବୁ ଜିନିଷ୍ କରିଛନ୍। ଆଉ ବୋରିଂ ଥିଲେ ବହୁତ ବଢ଼ିଆ, ତ ଚାଷ୍ ବି ବଢ଼ିଆ ହେସି। ଆଉ ଆମର୍ ଆଡ଼େ ତ ଗୁଟେ ଖେଟ୍ ଚାଷ୍ ହେସି କହୁନ୍ ତ। ଆମର୍ ଇନୁ କିନି ବୋରିଂ କୁଡ଼ାବ କାଣା, ପାଏନ୍ ବି ନାଇଁ ଦିଏ। ତ ଏଇଟା ବାଟେ ଟିକେ ଭିଡିଓ ବନେଇଛେଁ। ଆଉ ଏନ୍ତା କାମ୍ ଘର୍ ଯିବାର୍ କଥା କିନି, ଏନ୍ତା ବିପଦ୍ ଟାଇମ୍‌ରେ ଯିବାର୍ କଥା ଭଲ୍ ଏ। ଭଲେ ବିହା ବରପନ୍ ଥି ନାଇଁ ଯାଅ, ବାକି ଏନ୍ତା ମଲା ହଜା ଥି ଗଲେ କିନି, ଭଲ୍ ଏ ସେ ଜାଗା ନିକେ ଯାଇକରି। ତ ଦିନେ ନା ଦିନେ ତ ସମସ୍ତେ ହି ବାଟେ ଯିମା, ବାକି ଭଲ୍ ନାଇଁ ଲାଗେ ଏନ୍ତା ମରା ହଜା ଥି। ତ ଭଗବାନ୍‌ର ତ ନିୟତି ଏ, ଆମେ ତ ସବୁଦିନି ଥୁଡ଼େ ନା ଦୁନିଆରେ ରହେମା କେନ୍। ତ ଏଇଟା ମୁଇଁ ବାଟେ ଟିକେ ଭିଡିଓ ବନେଇଛେଁ। ଆଉ ଏଇଟା ଆମେ ପହଞ୍ଚି ଆସ୍ଲୁ ଡଭା। ଡଭା ନୁ କିନି ଖେଲ୍ ହଉଥିଲା ଏନୁ ବେଲେ, ଆଉ ଗାଡ଼ିରେ ଟିକେ ସ୍ପିଡ୍ ଥିସି କିନି ବେଲେ ଟିକେ ଟିକେ ଯେନ୍ଟା ହେଇଛେ, ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ତ ବହୁତ୍‌ଟେ ଗାଁ ପଡ଼୍ସି, ଲୁରୁମ୍, କେଁ କେଁ ଗାଁ ଯେ ତ ମୁଇଁ ହେତେ ଭାରି ସୋର୍ ନାଇଁ କରି। ଆଉ ଏଇଟା ଡଭା ନିକେ ଆସ୍ଲୁ ବେଲେ ଟିକେ ଭିଡିଓ ବନେଇଛେଁ। ଆଉ ଏଇ ଜାଗାରେ କିନି କ୍ରିକେଟ୍ ବି ହଉଥିଲା। ଆଉ ଧାନ୍ ମଣ୍ଡି ମାନକୁ କିନି ଯେତ୍କିଟେ ଧାନ୍ ଅଛେ ଯେ କହୁନ୍ ନି, ପୁରା ଧାନ୍ ମାନେ ଏଥର ନି ଉଠବାର୍ ତେଲ୍ ବହୁତ୍ ପୁରା ସବୁ ମଣ୍ଡିରେ କିନି ପୁରା ପେକ୍ ପେକ୍ ଧାନ୍ ଭରିଛେ। ଆଉ ଇନୁ କିନି ଖେଲ୍ ହଉଥିଲା କ୍ରିକେଟ୍, ତ ଦୁରିଆନୁ ଟିକେ ଟିକେ ବି ଦିଶୁଥିବା। ଦେଖୁନ୍, ଇଟା ମଣ୍ଡି କେତନିଟେ ପୁରା ଧାନ୍ ଅଛେ ଯେ ଗଲାନ ଇଟା ଡଭାର ମଣ୍ଡିରେ। ଆମର୍ ଝିଟକି ମଣ୍ଡିରେ ବି ପୁରା ଭରିଛେ ଧାନ୍। କେନ୍ତା ଯେ ଏଥର ଟିକେ ଲେଟ୍ ଲାଗୁଛେ। ଆଉ କିନି ଆମେ ଘରକେ ପହଞ୍ଚି ଆସ୍ଲୁ। ଆଉ ଏଇଟା ବେଲୋବେଲି ତ ଭାତ୍ ଥିଲା, ମୁଇଁ ତ ସକାଲେ ଭାତ୍ ରାନ୍ଧି ଦେଇଥିଲି, ଯିମି ବୋଲି ତ ନାଇଁ ଜାନିଥେଇ। ତ ଭାତ୍ ଥିଲା ବେଲେ କିନି ଭାତ୍‌କେ ଭାଜି ନେଲି, ଆଉ ବାବୁର୍ ଲାଗି କୁବି ଟିକେ ଭାଜିଲି, ଆଉ ଏଇଟା ମୋର୍ ଲାଗି ଶୁଖୁଆ ଟିକେ ଭାଜୁଛେଁ ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ତ ଆଜିର ଭିଡିଓ ଟିକେ ବଡ଼ ହେଇଯାଇଥିବା, ବଡ଼ ହେଲେ ବି ଭଲ୍ ଲାଗ୍ବା ବୋଲି ଆଶା କରୁଛେଁ। ତ ଭିଡିଓକେ ଦେଖୁନ୍, ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍‌ଟେ ବି କରୁନ୍। ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରିଦଉନ୍। ତ ଶୁଖୁଆକେ ଧୁଇ ଧୁଆ ନେଲି, ଆଉ ଶୁଖୁଆ ଥି ତ ନୁନ୍ ଦେବାର୍ ନାଇଁ ଲାଗେ, ବହୁତ ଟେଷ୍ଟି ଲାଗୁଥିଲା। ତ ଧୁଇ ନେଲି ଶୁଖୁଆକେ, ତାର୍ ପରେ ମିର୍ଚା ଟିକେ, ପତାଲି ଟିକେ କାଟି ନେଲି, ଆଉ ଜୁଏ ନା ପହଟେଇ କୁହନ୍ ତ, କେନ୍ ଗାଁ ଗଣ୍ଡା ଯିବ ବେଲେ କିନି ଅଥା ଲାଗ୍ସି। ତ ଏଇଟା ଗୋଡ଼ ହାତ୍ ଟିକେ ଧୁଇଲି, ତାର୍ ପରେ ଭାତ୍‌କେ ଭାଜି ନେଲି ପହେଲା, ଆଉ ତାର୍ ପରେ କିନି ଏଟା ଶୁଖୁଆକେ ଭାଜୁଛେଁ। ତ କାହା କାହାକେ ଏନ୍ତା ଶୁଖୁଆ ଭଜା ଭଲ୍ ଲାଗ୍ସି ଯେ ବି କମେଣ୍ଟରେ ବତାବେ। ଦେଖୁନ୍ କେନ୍ତା ସୁନ୍ଦର ଦିଶି, ବହୁତ ଟେଷ୍ଟି ଲାଗୁଥିଲା। ତ ଆପଣମାନେ ବି ଏନ୍ତା ଥରେ କରି କରି ଦେଖୁନ୍, ବହୁତ ବଢ଼ିଆ ଲାଗ୍ସି। ତ ଶୁଖୁଆ ଭଜା ବି ହେଇଗଲାନ। ଆଉ କିନି ଶୁଖୁଆକେ ସୋ ଯେନ୍ତା ଶୁଖା ଭାଜିଛ ବେଲେ କିନି ଭଲ୍ ଲାଗ୍ସି, ମତେ ତ ଭଲ୍ ଲାଗ୍ସି। ବାକି କହୁନ୍ ତ ଯାହାର୍ ଯେନ୍ତା ପସନ୍ଦ, ମତେ ବହୁତ ବଢ଼ିଆ ଲାଗ୍ସି ଶୁଖୁଆ। ତ ଦେଖୁନ୍ କେନ୍ତା ଦିଶୁଛେ ଯେ ବି କମେଣ୍ଟରେ ବତାବେ। ତ ଭିଡିଓକେ ଇନୁ ରଖୁଛେଁ।